ଜୁହାର, ଜୟ ମା ସମଲେଇ। କାଣା କରୁଛୁଁ କହୁଛ କେଁ? ଆମେ ପରି ପକଉଛୁଁ କଖାରୁ ପାଏନ୍ ଦେଇକରି ଲିଆର୍ ବରି। କିଏ କିଏ ପକାଲନ, କମେଣ୍ଟ ବକ୍ସରେ କମେଣ୍ଟ କର। ଆମେ ତ ଇଟା ପକଉଛୁଁ। ଆର ପକାଲେ କେନ ଜାନବେ ତାର୍ ମଜା? ଘରେ ବସିଥିଲେ ଜାନବେ କେଁ? ପକ, ଦେଖୁଛ କାଣା? ଫ୍ରେଣ୍ଡସ୍, ପହେଲା ଏନ୍ତା ପାଏନ୍ ହାତ ହେଇଯିବେ। ତାରପରେ ଯେନ୍ ଆପଣମାନେ କରିଥିବେ ଏନ୍ତା ମାନେ ବରିର ପାକ୍କେ, ଲିଆ ବରିର ଯେନ୍ କଖାରୁ ପାଏନ୍, କଖାରୁ ମଞ୍ଜି, ଜିରା, ଶୁଖା ଲଙ୍କା, ତାକେ ଏନ୍ତା ଗୋଲ୍ ଗୋଲ୍ କରିଦେବେ। କେନ୍ସି ବି ଡବାର ଇ ସାଇଜ୍ ଖାପନି ହଉ କି ଇଥିରୁ ସାନ୍ ସାଇଜ୍ ଆନି ପକାବେ। ଆର୍ ଇତି ଟିକେ ଗୋଲ୍ କରି ଦେଖୁନ୍, ଚିଟକିଲା ବେଲେ ବେଶୀ ନାଇଁ ଚିଟକିବେ। ଯେତେବେଲେ ଆପଣମାନେ ଇତି ପେକ୍ କରବେ, ମୋଟା ଟିକେ ବେଶୀ ଲେଖା ଲାଗ୍ଲା ଇଟା, ଦେଖ ଜାକି ଜାକି କରବେ। କାଏଁ ଦେଖୁନ୍, ଇତି ଜାକଲା ବେଲେ ହେନ୍ତେ ଜାକିବେ, ଫେର୍ ଚିଟକିଲା ବେଲେ ଯଦି ବେଶୀ ଚିଟକିବେ ବେଲେ ବରି ଖାଇବାର୍‌କେ ମଜା ନି ଆସେ, ଆଉ ବରି ସଫ୍ଟ ବି ନାଇଁ ହଏ। ଦେଖୁନ୍, ଗୁଟା ଗୁଟା ଲିଆ ହେଇଛେ, ଇଟା ଶୁଖିଗଲେ କିନି ଟିକେ ଛୋଟ୍ ହେଇଯାଏସି, ବାକି ଛାନଲା ବେଲେ ଫେର୍ ଯେନ୍ ସେପ୍‌କେ ସେ ସେପ୍ ପଲେଇ ଆଏସି। ଦେଖୁନ୍, ଏନ୍ତା କରିଦେବେ, ଟିକେ ଏନ୍ତା ଏନ୍ତା ଜାକିଦେବେ, ଇଟା ହିଟି ଯାଏସି। ଦେଖୁନ୍, ହେଇଗଲା। କେତେ ଆସାନ୍ କିନି, ପୁରା ସବୁ ଗୁଟେ ସାଇଜ୍‌ରେ। ଇଥିରୁ ସାନ୍ ସାଇଜ୍‌ରେ ବି କରିପାରବେ। ଦେଖୁନ୍ ଫ୍ରେଣ୍ଡସ୍, ବଡ଼ ବଡ଼ ଲିଆ ବରି କେନ୍ତା ଗୁଟେ ସାଇଜ୍‌ରେ ହେଇଛେ। ଇ ସବୁ ମୁଇଁ କରିଥିଲି ଇ ପ୍ଲାଷ୍ଟିକ୍ ଖାପନିରେ। ଆରୁ ଏବେ ଦେଖୁନ୍, ହେତୁର୍ ସାନ୍ ସାଇଜ୍ ଖାପନିରେ ଇତି କରୁଛେଁ ଇ ସାନ୍ ସାନ୍ ସାଇଜ୍ ବରି। ଦେଖୁନ୍, ଯେତେବେଲେ ଆପଣମାନଙ୍କୁ ଲାଗ୍‌ବା କି ବରି ଟିକେ ଆର୍ ଟିକେ ଚିଟକିଲା ବାଗିର୍ ହେବା ବେଲେ ସବୁ ଏକାସାରେ ନାଇଁ ଚିଟକିବେ, ଟିକେ ପାଏନ୍ ଦେବେ, ଏନ୍ତା ଚିଟକିବେ ଟିକେ ବାଗିର୍। ଦେଖୁନ୍, ମୁଇଁ ସାନ୍ ସାଇଜ୍ ବରି କରୁଛେଁ, ଏନ୍ତା ଟିକେ ପ୍ରେସ୍ କରିଦେବେ, ଜାକିଦେବେ, ଆରୁ ବାହାରି ରଖଲା ଟିକେ ଅଲଗେଇ ଦେବେ, ଆର୍ ଇତାକେ ଇତି ଏନ୍ତା କରିଦେବେ। ଦେଖୁନ୍, ମସ୍ତ ସାଇଜ୍‌ରେ ହେଇଗଲା। ଓ, ଇଟା କାଏଁ ଚଲନା? ଦେଖ, କାଏଁ ଚଲନା ଏ ଯେ ଇଟା। ଆରେ ତମେ କହି ଜାନସ ବୋଲୁଛ, ଆମେ ବି ଜାନସୁଁ। କାଏଁ ଜାନବ ତମେ? ଆଜକାଲି ଟୁକେଲ, ଆମେ ବି ଆଜକାଲି ଟୁକେଲ, ବାକି ଆମକୁ ପାରଲ ନା, କେହି ନି ପାର, ଆମେ ସବୁ ଜାନସୁଁ। ଦେଖୁନ୍, ପୁରା ମସ୍ତ ହେଇଛେ କି ନି ଲିଆ ବରି?